ଜୁହାର, ଜୟ ମା ମହାମାୟୀ। ଦୀପିକା ଭଞ୍ଜ ଚ୍ୟାନେଲ୍କୁ ଆପଣମାନଙ୍କୁ ସ୍ୱାଗତ। ମୁଇଁ ତ ଭଲସେ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲସେ ଥିବେ। ଦେଖୁନ୍, ଇଟା ଟୁକେଲ୍ ଦେଖିକରି ଆଲା ଆର ଦିନ ଦିନ ଏ, ଏମାନେ ଭାଗୁଛନ୍ ଝୁମି ଅପା ଘରେ। ଦେଖୁନ୍, ଆମେ ବାହାରେ ବାହାରିକରି ଦେଖୁଛୁଁ, କେନ୍ତା ଚାଉଲ୍ ବସ୍ତା ଭରିଛେ, କେନ୍ତା ନେମୁ ବୋଲି କହୁଛନ୍। ଦେଖୁନ୍, ଚାଉଲ୍ ନେବେ ବୋଲି ନେଲେ। ଆଉ ଇଟା ରାନ୍ଧା ବଢ଼ା ହେଇଛେ କୁନ୍ଦୁରୁ ଭଜା, ଆଉ ଇଟା ବନା ହେଇଛେ ପଖାଲ୍, ଆଉ କଢ଼େଇରେ ପଖାଲ୍ ବନେଇଛୁଁ। ଆଉ ଚାଲୁନ୍ ବାହାରେ ଗୁଡଲି କାଁ କରୁଛେ ଦେଖମା, ଗୁଡଲିକେ ଦେଖୁନ୍। ଏନେ ମୋର୍ ମାମା ଛୁଆ ଜୁଗିଛନ୍, ଖେଲୁଛନ୍, ଦେଖୁଛନ୍। ଏନେ ଇ ଦୃଷ୍ଟି ସାଙ୍ଗେ ଖେଲୁଛେ, କପ୍ ମାନେ ସବୁ ଆନିକରି ଖେଲୁଛେ। ତାର୍ ମାମୁଁ ଆଇଲେ ଗାଲି ଲାଗ୍ବା। ଦେଖୁନ୍, ସବୁ ବହରେଇ ଆନିଛେ। ଆଉ ଆମର୍ ବଡ଼୍ ପିଲାକେ ଦେଖୁନ୍, ଶୁଇଛେ, ମୋର୍ ନାନୀର୍ ପୁଅକେ, ଯେନ୍ ହେଲେ ଉଣ୍ଡି ବୁଲୁଛେ। ଆଉ ଦୃଷ୍ଟିରେ ଦେଖୁନ୍, ଦେଖୁଛେ। ଆର୍ କାଏଁ ତ ରାନ୍ଧମୁ, ଲାଉ ଫେର୍ ରାନ୍ଧମୁ, ଦେଖଉଛେ। ଦେଖମା ଚାଲୁନ୍, କେତେ ଦୂର୍ ଗଲା ଆମର୍ ରନ୍ଧା ଯେ। ଦେଖୁନ୍, ଇଟା ବସା ହେଇଛେ ଆଲୁ ଭଜା। ଦେଖୁନ୍, ପଖାଲ୍ ହେଇଥିଲା, ସେଥିର୍ଲାଗି ଆଲୁ ଭଜା। ଦେଖୁନ୍, ଆଉ କଢ଼େଇଥି ଇଟା ଲାଉ ଅଛେ, ଲାଉ ତରକାରୀ ବନେଇଛୁଁ। ପଖାଲ୍, ଲାଉ ତରକାରୀ, ଇ ଭଜା, ଆଉ ଗୁଟେ କୁନ୍ଦୁରୁ ଭଜା ଭାଜିଛୁଁ। ଏଟା ଆଲୁ, ଛୋଟ୍ ଆଲୁ ଏ ଭଜା, ପଖାଲ୍ ଥି ଭଲ୍ ଲାଗ୍ସି। ଏଟା କୁନ୍ଦୁରୁ ଭଜା। ଆଉ ଛୁଆମାନଙ୍କର୍ ଲାଗି ଏଦେ ପଖାଲ୍ ସିତଲେଇ ଦେଇଛୁଁ, ଖାଏବେ ଯେ, ଗରମ୍ ଅଛେ ବୋଲି। ଛୋଟ୍ ଆଲୁ ଭଲ୍ ଲାଗ୍ସି ପଖାଲ୍ ଥି। ଆଉ ଲାଉ ତରକାରୀ। ଆଉ ଖାଏବାର୍ ଲାଗି ଇଟା ବସିଛୁଁ, ମୋର୍ ମାମା ଆଉ କାକି। ଦେଖୁନ୍, କେତେ ହଣ୍ଡଲା ଥି ଆନିଛନ୍ ମୋର୍ ମାମା ବଡ଼୍ ଖୁରି ଥି। ଏଟା ପନସ୍ ତରକାରୀ, ବଡ଼ି, ଆଲୁ ଭଜା, କୁନ୍ଦୁରୁ ଭଜା, ସଭେ ମିଶିକରି ଖାଏସୁଁ। ଆମେ ଗଲେ କାକି ଘରେ ସଭେ ଆଏସନ୍ ଆମର୍ ଘରକେ। ବସିଛୁଁ, ଏଟା ମୋର୍ ନାନୀ ବାଢ଼ୁଛେ। ତୁଇ ବଇଥା, ମୁଇଁ ଖାଉଛେଁ ବୋଲି କହେଲେ ମାମା। ଦେଖୁନ୍, ଏଟା ମୋର୍ ନାନୀ ଫେର୍ ପଲେଇ ଆସ୍ଲା, କଥା ଲାଗି ଲାଗି ମାନେ ଖାଉଛନ୍। ଦେଖୁନ୍, ମୋର୍ ନାନୀ ଶୁଖା ଭାତ୍ ଖାଉଛେ, ଗରମ୍ ଭାତ୍ ବି କରାହେଇଥିଲା। ଆଉ ଦେଖୁନ୍, ଏଟା ମୋର୍ ଭାତ୍। କାଏଁ କାଏଁଟା ରାନ୍ଧିଛୁଁ, ଦେଖୁନ୍, ଏଟା କଡି ଆଉ ଲେସୁନ୍, ମିର୍ଚା ଥି ଦେଇକରି ଚିଟକିଲୁ। ଆଉ ଦେଖୁନ୍, 4 ବଜେ କେନ୍ତା ପାଏନ୍ ବର୍ଷୁଛେ ଯେ ଆମର୍ ଇନେ। କେତେ ନିତେ ପାଏନ୍ ବର୍ଷିଲା, ଧୁକା ପବନ୍ ହେଲା। ଦେଖୁନ୍, ପୁରା ମେଘୁଆ ପାଏନ୍, ମେଘୁଆ ପୁରା, ଆଉ ଯେତେ ବଡ଼ ପବନ୍ ଧୁକା। ଦେଖୁନ୍, ବାହାରେ ଗୁଟେ ବି ଲୋକ୍ ନାଇଁନ। କେତେ ପାଏନ୍ ବର୍ଷିଛେ ଯେ। ଏଟା ମୋର୍ ମା ଘରର ଭିଡିଓ ଆଏ। ଦେଖୁନ୍, ଦୁଆରେ ବି କେନ୍ତା ପାଏନ୍ ବହିଛେ ଦେଖୁନ୍। ସବୁଆଡ଼େ ପାଏନ୍। ଆମର୍ ବାପା ଇଟା ଯାଉଛନ୍ ମ୍ୟାଗି ଆନି, ଛତା ଗୁଟେ ଧରି। 4 ବଜେର ଭିଡିଓ ଆଏ। ଛତା ଗୁଟେ ଧରି ଯାଉଛନ୍ ମ୍ୟାଗି ଆନବାର୍ ଲାଗି। ବେଶୀ ତ ଭିଡିଓ କରି ନାଇଁ ପାରି। ଦେଖୁନ୍, ଇଟା ମ୍ୟାଗି ଆନିକରି ବନାଲୁ। ଆଉ ଲାଇନ୍ ବି ନାଇଁ ଥାଇ, ସେଥିର୍ଲାଗି ମୁଇଁ ବେଶୀ ଭିଡିଓ ବନେଇ ନାଇଁ ପାରି। ଆଉ ଭାତ୍ ବି ବସେଇଦେଲି। ଆଉ ଇଟା ଚାହା। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରିଦେବେ।